ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡାଷ୍ଟ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇହାଦେ ଟାଇମ୍ ହେଇଗଲାନ, 4:30 ହେଇଗଲାନ। ତ ଆମେ ଉଠନୁ, ଇଟା ଗଧା ପଧା ସାରଲୁ। ଆଜି ହଉଛେ ରହେବାର ଦିନଟା, ରହେବାର। ତ ଆଜି ଆମର୍ ପିତୃ ଶ୍ରାଦ୍ଧ ଅଛେ, ଯେନ୍ଟା କି ଆଜି ବାଭନ୍ ଖୁଆ ଆମର୍ ଭୁଜି ହେବା ଘରେ। ତ ଇଟା ଆମେ ନାନୀ ମୁଇଁ କରି ଉଠିକରି ଇଟା ଗଧା ପଧା ସାରିଦେଲୁନ। ଜଷ୍ଟ ଇହାଦେ ମୁଇଁ ଇଟା ମଖା ଘଷା କଲି, ଆର୍ ଆଗ ଭିଡିଓଟା ଆରମ୍ଭ କରିଦେସି ବୋଇଲି। ଯଦି ସିଆଡ଼କେ ଯିମି ବୋଇଲେ ଆର୍ ଭିଡିଓ ଇହାଦେ ଆରମ୍ଭ କରି ନି ପାରେ ଏକା। ତ ଭିଡିଓ ଆଗ ଆରମ୍ଭ କରିଦେସି ବୋଇଲି। ତ ଚାଲୁନ୍, ଆଜି ପିତୃପକ୍ଷରେ ଆମେ କାଣା କାଣା କରୁଛୁଁ, କାଣା କେତେ ଲୋକକୁ ଡାକୁଛୁଁ, କାଣା ଯେ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍, ମୂଳରୁ ଶେଷ ତକ୍ ଦେଖୁନ୍ ଭିଡିଓ। ଭିଡିଓ ଯଦି ଭଲ୍ ଲାଗବା, ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଦେଖୁନ୍ ଦେଖୁନ୍ ଏଦେ, ତାମାନେ ଆମର୍ ଦଶରା ମାସର୍ ବି 15 ଦିନ ପଲେଇ ଯିବା ଯେ ଜନା ନି ପଡ଼େ। ତାପରେ ଇଟା ତ 24 ତାରିଖ ପୋଜୁନ୍ତିଆ ଆସିଗଲାନ। ଏଦେ ଆଜି ହେଲା, ହଁ, ମଙ୍ଗଳବାର ଦିନ ଯେ ଆଜି ରହେବାର, ସୋମବାର, ମଙ୍ଗଳବାର, ଆର୍ 2 ଦିନ ରହେଲା ବୋଇଲେ ପିତୃପକ୍ଷ ସରିଗଲେ ଇଟା ବଡ଼ ପୁରା, ତାମାନେ ଜଞ୍ଜାଲ, ପୁରା ବଡ଼ ଜିନିଷଟେ ଇଟା। ତ ଲୋକ୍ ବାକ୍ ଡାକି କରି କରୁନ୍ କରୁନ୍ ନିକେ ମହା ମୁସ୍କୁଲ। ଅଲଗା ଥର 2 ବଜେ ରାନ୍ଧେ, ଆମେ ଉଠି କରି ନିକେ ଏତେ ବେଲକେ ରନ୍ଧା ବଢ଼ା ଅଧା ସରି ଯାଇଥାଏନ। ଇଥର ଯେହେତୁ ରନ୍ଧେ କରୁଛୁଁ ବୋଇଲେ ରାନ୍ଧବେ, ତ ସେଥିର ଲାଗି ଖାଲି ପିଠା ପୁଠି କରମୁ ବୋଇଲେ ମିଶିକରି କରମୁ ସମସ୍ତେ। ସେଥିର ଲାଗି ଇଥର ଟିକେ, ଇଥର ପହେଲା ଇଟା ଆମେ ତାମାନେ କମ୍ ଟାଇମ୍, ତାମାନେ 3:30 ହେନ୍ତା 4 ପାଖାପାଖିକେ ଇଟା ଉଠିକରି ଗଧା ପଧା ସାରିଦେଲୁନ, ପୁରା ରେଡ଼ି ହେଇଗଲୁନ। ଭିଡିଓ ଇଟା ଆରମ୍ଭ କରିଛେଁ। ଚାଲୁନ୍, ଆଜି କାଣା କାଣା କର୍ମା ଯେ ମୁଇଁ ଆପଣମାନଙ୍କୁ ଦିନ ଯାକର ସେୟାର କରୁଛେଁ। ତ ଆର୍ କଥା ହେଲେ ବେଶୀ ଲମ୍ବା ହେଇଯିବା ଭିଡିଓ, ଆର୍ କଥା ନି ହୁନୁ, ଯାଉଁ ଆଜି କାମ କର୍ମା। ପହେଲା ତ ଯାଉଁ ଚାହା ଟିକେ ପିଇମା ପହେଲା, ନାନୀ ପୂଜା ପୂଜି କରୁଥିବେ, ଆଉ ଯେ ପୂଜା ସାରିଲା ମୁଇଁ ଯାଉଛେଁ, ଚାହା ଟିକେ ଆଗ ବନାମି, ଚାହା ପିଇ ସାରମୁ, ତାପରେ ସବୁ ଯେନ୍ ଯେନ୍ଟା କରବାର୍ କଥା କରତେଲ୍ ଯିମୁ। କଟା ବଛା ତ କରବାକେ ପଡ଼ବା ନ, ଯେହେତୁ ସେ ରନ୍ଧା ବଢ଼ା କରଲେ କଟା ବଛା କରିଦେଲେ ଜଲ୍ଦି ସରିଯିବା। ତ ଏଇଟା ରନ୍ଧା ଘରକେ ମୁଇଁ ଆସଲି, ତ ଚାହା ଆଗ ବନାଲିନି। ପିଠା ଛାନବା, ପିଠା ଛାନବା। ସବୁ କଲା ହେଇଯିବା ତୁମର ପିଲା, ଗୁରାଟା ପୁରା କଲା ହେଇଯିବା, କିଶନ କହ୍ନେୟା ହେଇଯିବା। राधा क्यों गोरी, मैं क्यों काला ବୋଲବା ତେତକେ। ଷ୍ଟୋନ୍ଟେ ଆନବାର କଥା, ହେଟା ଲାଗି ନାଇଁ ଆନି ପାରବା। ଶୁକ୍ର ଷ୍ଟୋନ୍ଟେ ପିନ୍ଧାବ ବୋଲିଥିଲା। ତ ଇଟା ଜତନି ଜୁତନା ସବୁ ଘଟା ହେଲାନ। ହେଟା ଅଧା ଲୋକ୍ ପିଠା କରୁଛୁଁ, ଅଧା ଲୋକ୍ ତୁନ୍ ଶାଗ୍ କାଟୁଛୁଁ, ଆରୁ ପୁରୀ ଅଧା କରୁଛୁଁ ଟିଫିନ୍ର ଲାଗି, ଯେନ୍ଟା କି ସମସ୍ତେ ଖାଇବେ, ଛୁଆମାନେ ସମସ୍ତେ। ବୋଇଲେ ତରକାରୀ ମୁଇଁ କରିଦେଲିନ ଆଗରୁ, ଯେନ୍ଟା କି କଦୁ ଝୋଲ୍ କରିଦେଇଛେଁ, ବିନା କିଛି ନି ଦେଇକରି ସାଧା କରିକରି। ତ ଏନ୍ତା ମିଶି ଗୁଲି କରି କରିଦେଲେ ନିକେ କାମ ଉସରି। ସିଆଡ଼େ ରାନ୍ଧୁଛନ୍, ଆର୍ ଇଆଡ଼େ ଆମେ କଟା ବଛା ଅଧା କରୁଛୁଁ, ଖିରି ଖୁରା ସବୁ ତାମାନେ ସିଆଡ଼େ ବସେଇ ଦଉଛନ୍, ଯେନ୍ଟା କି କଟା ବଛା ନାଇନ, ସେଟା ଆଘୁ କରିଦେବେ। ତାପରେ ଇଟା ପିଠା ଅଧା ଛାନତେଲ୍ ଯିମୁ, ଆଉ ବୋଇଲେ ଛାନି ଲାଗମୁ ଅଧା ଲୋକ୍, ହେନ୍ତା କରି ରସବରା କରିଦେଲେ, ନାନୀ ବରା ଛାନି କରି କରିଦେଲେନ। ଆଗ ବରା କରିଦେଲେ ବେଲକେ ପିଠା ପୁଠି ହେଟା ଅଧା ଲଗା ହେଇଛେ। ତ ହେନ୍ତା କରି କରି କାମ୍ ଜଲ୍ଦି ସରିଗଲା, ଏତେ ଲୋକ୍ ତାମାନେ ହେଲ୍ପ କରି କରି ସମସ୍ତେ ମିଶିକରି କଲୁଁ ବୋଲିକରି। ତ ଇଟା ଅଧା ରନ୍ଧା ହେଇଥିଲା, ଦହି ବୁନ୍ଦି ହେଇଗଲାନ। ଇଟା ହଉଛେ ଆମର୍ ଶାଗ୍, ମାଖନ୍ ଶାଗ୍, ଇଟା ମିକ୍ସ ତରକାରୀ, ଆଉ ଯେ ଖିରି, ଆଉ ଯେ ହଉଛେ ଆମ୍ବିଲ୍, ଆଉ ରସବରା, ଆଉ ଇଟା ଯେ ଅଖନି, ଆମର୍ ଭେଣି, ଆଉ ଅଧା ହେଟା ରନ୍ଧା ରନ୍ଧି ନି ସରିଥାଇ ତାହେଲେ ବୋଇଲେ ଅଧା ଭିଡିଓ ନି କରି ବାକିଟା ମାନେ ଅଛେ। ଆଉ ଇଟା ବ୍ରାହ୍ମଣ ମାନକର୍ ଲାଗି ସବୁ ଯେତେ ଆସବେ ପହେଲା ସେମାନକର୍ ଲାଗି ଇଟା ବାହାର କରିଦେଇଛୁଁ, ତାମାନେ ଜଲ୍ଦି ଗୋଡ଼ ଧୁଇ ଦେବେ ବୋଲିକରି। ତାପରେ ହେଟା କଲି ବେଲକେ ଇଟା ରନ୍ଧା ବି ସରି ଯାଇଥିଲାନ ଆମର୍ ସବୁ ଯାକର୍। ତ ଯେନ୍ଟା ଭାତ୍, ପାପଡ଼ ଆଉ ଯେ ଚିପ୍ସ ସେଟା ମାନେ ବାକି ଥିଲା ତାଲି, ତାମାନେ ସରିଥାଇ ତାଲି ବୋଇଲେ ସେଥିର ଲାଗି ହେଟା ଅଧା ଭିଡିଓ କରିଥିଲି, ଅଧା ନି କରିଥାଇ। ଆଉ ହେଟା ସବୁ ସରଲା ପରେ ଫେର୍ ଘାଏ କରିଦେସି ବୋଇଲି। ଇଟା ମୁଡ଼ା, ପିଠା, ଆଉ ଇଟା ହଉଛି। ଆଜି ଏତେ ରନ୍ଧା ବଢ଼ା ସବୁ ହେଇଛେ ବୋଇଲେ ନିକେ ସମସ୍ତେ ବୋଲଛନ୍ ଇଟା ମହେଶର ସେ ଯେନ୍ ହାଣି ସରା କରିଛ, ହେଥିର ଲାଗି ଏତେ ତା ମାନେ ବାଗି ହେନ୍ତା ଲାଗୁଛେ ବୋଲଛନ୍, ଆର୍ ସମସ୍ତେ ପୁରା ଖୁସି ହେଇଯାଉଛନ୍। ଆଉ ଇଟା ରନ୍ଧା ବଢ଼ା ସରିଥିଲା, ହେଟା ତ ପହେଲା ଯେନ୍ଟା କରିଥିଲେ, ଯେତେ କରିଥିଲେ ହେଟା ଦେଖେଇଥିଲି। ତାପରେ ଇଟା ତା ମାନେ ସେକେଣ୍ଡ ଥର ବୋଇଲେ ସବୁ ସରିଲା ପରେ, ଟୋଟାଲ୍ ସରିଲା ପରେ ଇଟା ପୁରା ଭିଡ଼ିଓ କରିଛେଁ। ତ ଇହାଦେ ଇଟା ସବୁ ସରିଲା ପରେ ବ୍ରାହ୍ମଣ ମାନେ ବି ଆସିଥିଲେ ନା, ତାପରେ ଗୋଡ଼ ଗୁଡ଼ା ଧୋଇବେ ସବୁ, ତାପରେ ଇଟା ସବୁ ରେଡ଼ି ହେଇଗଲାନ। ଢାପି ଦିଅ, ଢାପି ଦେବେ କେଁ? ହଁ। ତ ରନ୍ଧା ବଢ଼ା ସରିଲା, ଇହାଦେ ବ୍ରାହ୍ମଣ ମାନଙ୍କର ଗୋଡ଼ ଧୁଆ ହେବା, ଆସିଲେ ନ ସମସ୍ତେ। ଯା, କର, ଭିଡ଼ିଓ କର, ଗୋଡ଼ ଧୁଇଲାଟା। ମୁଇଁ ଦେଖୁଛେଁ ତ। ଭିଡ଼ିଓ କରୁଛୁ, ହେଁ? ଭିଡ଼ିଓ କରୁଛୁ? ଦେଖ। କାଁ ନା ତମର ନା? ଆଦ୍ୟନ୍ତ। କେତେ ପଢୁଛ? 3। କ୍ଲାସ୍ 3? ଇଂଲିଶ କି? ठीक है, वुमेन्स। वुमेन्स। ଇଆଡ଼ୁ ଟିକେ ଅନ୍ଧାର ଦିଶୁଛି। ପାନ୍ ଗୁଟେ ଗୁଟେ ଦେଇଦିଅ ଏଥିରେ। ନାଇଁ, ନାଇଁ, ପାନ୍। ହେଟା ଏଇ ଦାଦାରଟା। ବ୍ରାହ୍ମଣ ଲୋକ ପରେ। ବ୍ରାହ୍ମଣ ଦାନ ଦକ୍ଷିଣା ହେଲେ ତ ଫେର୍। ଏ ସେ ଡୋଲୁ ଆରୁ କରି ଆଇଲେ ନ? ହଁ। କାଇଁ ଗଲେ ସେ? ବାକି ବସ୍ତୁ ଏକା ସାଙ୍ଗେ। ଅଯୋଧ୍ୟା ମୁଇଁ। ଭଲ୍ କଥା। ହଏ, ହଏ। ଇହାଦେ 6 ବାଜିଗଲାନ, ଆଉ ସବୁ କାମ୍ ଧାମ୍ ମୋର୍ ସରଲା। ସରଲା ବେଲେ ନିକେ ଭୁଜି ଆମର୍ ସରଲା। ଆଉ ଭଲସେ ପଟିଗଲା। ଗଲା ବର୍ଷେକର୍ ବହୁତ ଚିନ୍ତା ଇଟା ପୁରା। ତା କାଣା କି ଲୋକ୍ ବାକ୍ ସବକୁ ଡାକବେ, ଦିଆଥୁଆ କରବାଟା, ସେଟା କେନ୍ତା କରି ହେବା କି ନି ହେବା କି ହେନ୍ତା ଲାଗୁଥିସି। ଆଉ ଭଲସେ ପୁରା ହେଇଗଲା। ଆଉ ବହୁତ ଯେତେ ଲୋକକୁ ଡାକିଥିଲୁ ସମସ୍ତେ ପୁରା ଆସିଥିଲେ, ବହୁତ ଖୁସି ବି ଲାଗଲା। ତ ସବୁ ତାମାନେ ମଜା ଘସା ସବୁ ପୁରା ସରିଗଲାନ। ଆଉ ନାନୀ ଘରେ ବି ଗଲେନ ରାୟପୁର, ଫେର୍ ଦାଦାକେ ଚେକ୍ କରବାର୍ ଲାଗି ଆଜି ଯାଇଛନ୍। ଇହାଦେ କାଜଲ ଘରେ ଆସିଥିଲେ, ତାକର୍ ସାଙ୍ଗେ ସେ ପଲାଲେ। ବୋଇଲେ ଇଟା ଆମେ ମୁନି ମୁଇଁ କରି ଇଟା ବସିଛୁଁ ଇହାଦେ। ସାରିଲୁ ଆର୍ ପବନ ଟିକେ ଆଉଛେ, ପୁରା ମେଘ ଧରିଛେ ବାଦଲ। ତ ଭୁଜି ବି ସରଲା ଭଲ୍ କରି। ମୁଇଁ ଆପଣଙ୍କୁ ଗୁଟେ କଥାଟେ କହେମି, ଏଇ ପିତୃପକ୍ଷ କଲେ ନି କେଁ, ଆପଣମାନେ ଯେନ୍ ପାନ୍ ଦେସନ୍ ଯେନ୍ ଅତିଥିମାନଙ୍କୁ, ଯେନ୍ ବ୍ରାହ୍ମଣମାନଙ୍କୁ, ସେଦିନ ନି କେଁ ନିଜେ ପାନ୍ ନି ଖାଇବେ। ତ ଇଟା କହେବାର୍ ଥିଲା, ମୁଇଁ ଭିଡ଼ିଓରେ କହେମି ବୋଲିଥିଲି, ଆଉ ହେଦେ ପହଲାରେ ତ ପାସରି ଦେଇଥିଲି, ସେଥିର ଲାଗି। ଆଉ ପିତୃଲୋକକୁ ଯଦି ଦେବେ ବୋଲେ ନିକେ ନିଜେ ପାନ୍ ନି ଖାଏ, ପିତୃଲୋକ ଆର୍ ନାଇଁ ପାନ୍, ତୁମେ ଯେତେ ଖୁଏଇଥିଲେ ବି ସେ ହେନ୍ତା ବୋଲିକରି କହେସନ୍। ତ ସରଲା ପୁରା, ଇହାଦେ ତ ଭିଡ଼ିଓ ଏଣ୍ଡ କର୍ମା। ଏଣ୍ଡ କର୍ମା ବୋଲେ ନିକେ ନାନୀ ନାଇନ, ଗଲେନ। କାଲି ଫେର୍ କାମ ଘରଟେ ଯିବାର ଅଛେ, ଯେନ୍ଟା କି ମୋର୍ ସେ ସମଧି ଘରକେ ଆମେ ଯାଇଥିଲୁ ଏବେ ବର୍ଷିକିଆ ତାକର୍ ଘରକେ, ଯେନ୍ ସାବିତ୍ରୀ ଅମାବାସ୍ୟା ଦିନ ଯେନ୍ ଭିଡ଼ିଓ ଟିକେ ଦେଇଥିଲି, ସେ ସମଧି ଫେର୍ ଖରାପ ହେଇଯାଇଛନ୍। ତାକର୍ କାଲି ଗଲେ ଯେ ଚଲେ, ଯେହେତୁ ନାନୀ ବି ନାଇନ, ନିହେଲେ ଯିଏ ହଉ ଜଣେ ଯାଇଥିତୁ। ବୋଇଲେ ଘରେ ମୁନି, ମୁଇଁ ଆଉ ଦାଦା ଆଉ ମହେଶ ଅଛନ୍। ମହେଶ ତ ସକାଲେ ପଲାବେ। ବୋଇଲେ ପରଦିନ ଫେର୍ ପୋଜୁତିଆ ହେଇଗଲାନ, କେନ୍ତା କରସି ଯେ କିଏ ଆନେ, ଫେର୍ ନାନୀ ଘରେ କେତେବେଲେ ଆଇବେ କାଣା, ଦୁବ୍ ଦୁବା ବହୁତ ଜିନିଷ୍ କରବାର୍ ଅଛେ। ବୋଇଲେ ଇଟା ଭେବାକେ ଦୁବ୍ ଅନେ କଲି, ଇଟା ଦୁଇ ମା ଝି ଇଟା ଛିଡ଼ାସୁଁ, ଆର୍ ଅଧା ଗନି ଦେଇକରି ଫ୍ରିଜରେ ରଖିଦେଇଥିମି, ପୁରା ଫ୍ରେଶ୍ ହେଇ କରିଥିସି। ଆଉ କାଲି ବାକି ହେବା ଯାହା ଗନମି, ଦୁଇ ଜଣ କଟା ଗନମି, ସେଥିର ଲାଗି ଇଟା ଅନେ କରଛେଁ। ତ ମଜା ଘସା କଲା ବେଲେ ଗଧା କଚା ହେଇ ଦେଇଥିଲି ନ, ବୋଇଲେ ପଲଟା ପୁଲଟି। ଆର୍ ସକାଲୁ ଏନ୍ତା ଥିବେ ବୋଇଲେ ଭଲ୍ ନି ଲାଗେ, ଯେହେତୁ ଗରମ ଲାଗୁଛେ। ତ ସନ୍ଧ୍ୟା ଟାଇମ୍ ହେଇଗଲା, ହେଟା ଆପଣମାନଙ୍କର ସାଙ୍ଗେ ଟିକେ ପହଲା କଥା ହେଇଗଲି, କେନ୍ତା କରି ପାନ୍ ନାଇଁ ଖାନ୍ ଯେ ମୁଇଁ ଆପଣମାନଙ୍କୁ ବତାଲି। ତ ଏଇଟା ସନ୍ଧ୍ୟା ଦେଇଦେଲି ନ, ଘରେ ଦେଇ ଦେଇ କରି ଆସଲି। ତାପରେ ଏଇଟା ତୁଳସୀ ଚଉରା ଦେଲି। ତାପରେ ଆମର୍ ପିତୃପୁରୁଷ ମାନଙ୍କୁ ଯେନ୍ ଛାଏ, ତାମାନେ ଯେନ୍ ଛାନ୍ ତଲେ ନି କେଁ, ତାମାନେ ସେନ ଦେମି। ତ ଗୁରସ୍ ରୁଖସନ୍ ଆରୁ ଯେ ବୈଠା ଦେସନ୍। ତ ଇଟା ପଶ୍ଚିମ ଦିଗ ଆଡ଼େ ମୁହଁ କରିଥିଲି, ସେ ନାନୀ ବୋଇଲେ ପୂର୍ବ ଦିଗ ଆଡ଼େ ମୁହଁ କରୁ ବୋଇଲେ, ଆଉ ଏଟା କିନ୍ଦ୍ରୁଥିଲେ ବୋଇଲେ ଯେନ୍ ଦିଗେ କଲେ ବି ଚଲସି, ପୂର୍ବ ପଶ୍ଚିମ ହେନ୍ତା କିଛି ନି। ମୁଇଁ ଇଆଡ଼ୁ କରିଥିଲି, ସେ ତାକୁ ଅଡ଼ ଲାଗଲା ଯେ ହେନ୍ତା ବୋଇଲେ। ତ ବତୀ ଦେଖିଦେଲି, ଧୂପକାଠି ଦେଇଦେଲି, ଆଉ ଗୁରସ୍ ଟିକେ ତାକର୍ ଇଟାରେ ନେପି, ତାମାନେ ଆମର୍ ଯେନ୍ ଉଛନା ତଲେ ଯେନ୍ କହେସନ୍, ସେଠାନ ଦେଇଦେଲି। ତ ଇଟା ଆମର୍ ତାମାନେ ସବୁ ଏନ୍ତା କରି କରି ନିକେ ଯେନ୍ ଦିନ ପିତୃମାନଙ୍କୁ ଦେଇଥିବେ, ସେଦିନ ଇଟା ଦେଲି। ଦେଖୁନ୍ କେନ୍ତା ଅନ୍ଧାର ହେଇକରି ମେଘ ଧରିଛେ ଆର୍ ବର୍ଷା ଭୁର୍ ଭୁର୍ କଲା ଲେକିନ୍ କରିଛେ। କେନ୍ତା କରି ସକାଲୁ ପଟିଗଲା, ତାମାନେ ଟିକେ ଟିକେ ଖରା ଇଟା କରି କରି, ଆଉ ଯେ ପୁରା ଇହାଦେ ଯେ ପୁରା ବର୍ଷା ହେଇ ଆଏଲାନ।